ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନକର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନକର ଲାଗି ଝଟପଟ ବନି ଯାଉଥିବାର, ମାତ୍ର 4ରୁ 5 ମିନିଟ୍ ଭିତରେ ବନି ଯାଉଥିବାର ଗୁଟେ ଟେଷ୍ଟି ରେସିପି, ଯେନ୍ଟା କି ଆପଣ ରୁଟି ସାଙ୍ଗେ ଖାଇପାରବେ, ଭାତ ସାଙ୍ଗେ ଖାଇପାରବେ, ନାନ୍ ସାଙ୍ଗେ ଖାଇପାରବେ, କେନ୍ସି ବି ଜିନିଷରେ ଆପଣମାନେ ଖାଇପାରବେ। ଆଉ ଝଟପଟ ବନି ଯାସି ଆଉ ବହୁତ ଟେଷ୍ଟି ରେସିପି ପନିର ଭଜା। ତ ଚାଲୁନ୍ ଷ୍ଟାର୍ଟ କର୍ମା ମୋ ଷ୍ଟାଇଲ୍‌ରେ ପନିର ଭଜାର ରେସିପି। ତ ଦେଖୁନ୍, କଢ଼େଇ ନେଇଯାଇଛେଁ, କଢ଼େଇରେ ତେଲ୍ ଦେଇ ଦେଇଛେଁ ବଡ଼ 2 ଚାମଚ, ସେଥିରେ ସୁରଷୋ ଟିକେ ବାକି ଦେଇ ଦେଇଛେଁ। ଆଉ ସୁରଷୋ ଯେତେବେଲେ ଫୁଟିଯିବା, ଆପଣମାନେ ପିଆଜ ଦେଇଦେବେ। ଆପଣମାନେ ସୁରଷୋ ନାଇଁ ଦେବାର୍ ଲାଗି ଚାହିଁବେ ବେଲେ, ଜିରା ଟିକେ ପରଝି ଦେଇ ପାରବେ। ଇଟା ସିମ୍ପଲ୍ ତରିକାରେ ମୁଇଁ ବନଉଛେଁ, ଯେନ୍ଟା କି ବହୁତ ଟେଷ୍ଟି ଥିସି। କେତେଟା ଜିନିଷ୍ ବହୁତ କମ୍ ତେଲ୍ ମସଲାରେ ବି, ବହୁତ କମ୍ ଜିନିଷରେ ବି ବନି ପାରସି, ଆଉ ସେଟା ବହୁତ ଟେଷ୍ଟି ଥିସି। ତ ମୁଇଁ ମୋର୍ ଟାଇପ୍‌ରେ ବନଉଛେଁ, ଆପଣମାନେ କିଛି ଅଲଗା ଲୋକର୍ ଦେଖିକରି ମୁଇଁ ନାଇଁ ବନାବାର୍। ମୁଇଁ ଘରେ ଯେନ୍ତା ବନାସି ସେ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଦେଖୁନ୍, ପିଆଜକେ ମୁଇଁ ଟିକେ ବ୍ରାଉନ୍ ହେବାର୍ ତକ୍ ଭାଜି ଦଉଛେଁ। ଯେତେବେଲେ ପିଆଜଟା ଟିକେ ଭଲସେ ଭାଜି ହେଇଯାଉଛେ, ସେଥିରେ ମୁଇଁ ଗୁଟେ କଞ୍ଚା ମିର୍ଚା କାଟିକି ରଖିଥିଲି, ମୁଇଁ ସେଥିରେ ପକେଇ ଦଉଛେଁ। ଯେନ୍ମାନେ ଚାହିଁବେ ଏଥିରେ ଟିକେ ଛୋଟ ଛୋଟ ପିସ୍‌ରେ କ୍ୟାପ୍ସିକମ୍ ପକେଇ ଦେଇ ପାରବେ। ଆଉ ଦେଖୁନ୍, ପିଆଜଟା ପୁରା ଭଲସେ ଭାଜି ହେଇଗଲାନ। ଏଥିରେ ମୁଇଁ ଟିକେ ଅଦା ଲେସୁନ୍ ବାଟିକି ରଖିଥିଲି, ବାଟିକରି ନାଇଁ, ଟିକେ ଖାଲି ଠେସିକରି ରଖିଥିଲି ଦରଦରା କୁଟିକରି, ସେଟାକେ ମୁଇଁ ଏଥିରେ ଦେଇ ଦଉଛେଁ। ଇତାର ଫ୍ଲେଭର ପୁରା ବହୁତ ସୁନ୍ଦର ଆସ୍ବା। ବାଟଲାଟା ନାଇଁ ଦେବେ, ଟିକେ ଠେସି କରି ଦେବେ, ତାର ଫ୍ଲେଭର ପୁରା ବହୁତ ସୁନ୍ଦର ଆସ୍ବା। ତାରପରେ ମୁଇଁ ଅଧା ଚାମଚ ରେଡ୍ ଚିଲି ପାଉଡର ନେଇଯାଇଛେଁ କଲର୍ ଲାଗି, ଟିକେ ବାକି ହଳଦୀ ପାଉଡର ନେଇଯାଇଛେଁ, ଟିକେ ବାକି ଆମର୍ ପନିର ମସଲା ନେଇଯାଇଛେଁ, ଟିକେ ବାକି ଆମର୍ ଗରମ ମସଲା ନେଇଯାଇଛେଁ। ଇଥିରେ ହିଁ ଆମର୍ ଫ୍ଲେଭର ଆସ୍ବା। ତେଲରେ ବି ଭଲସେ ଭାଜି ଦଉଛେଁ। ଯେତେବେଲେ ଆମେ ମସଲା ପକାମା, ତେଲ, ଆମର୍ ଗ୍ୟାସ୍‌ର ଆଞ୍ଚକେ କମ୍ କରିଦେମା, ନାହେଲେ ମସଲାଟା ପୁଡ଼ିଯିବା। ଟିକେ ମୁଇଁ ଭଲସେ ଭାଜି ଦଉଛେଁ। ଯେତେବେଲେ ଭଲସେ ଭାଜି ହେଇଯାଉଛେ, ଆପଣମାନେ ଚାହିଁଲେ ଏଥିରେ କସ୍ତୁରୀ ମେଥି ଟିକେ ପକେଇ ଦେଇ ପାରବେ। ଆଉ ପନିର ଆଉ ଟମାଟରକେ ମୁଇଁ ଏକେ ସାରି ପକେଇ ଦଉଛେଁ। ପନିରକେ ମୁଇଁ ଭଲସେ ହାତେ ମ୍ୟାଶ୍ କରି ଦେଇଥିଲି, ଆପଣମାନେ ଗ୍ରେଟରରେ କୁରି ବି ଦେଇପାରବେ। ଆର୍ ଦେଖୁନ୍, ମୁଇଁ ଭଲସେ ପୁରା ମସଲା ସାଙ୍ଗେ ଏଟାକେ ମିଶେଇ ଦଉଛେଁ। ଯାହାର ପାଖେ ଧନିଆ ପତର ଥିବା, ଇହାଦେ ଧନିଆ ପତର ଟିକେ ଉପରେ ପକେଇଦେବେ, ଆଗରୁ ସେ ପକାବେ, ଆଉ ହେଇସାରିଲା ପରେ ବି ଟିକେ ପକାବେ। କସ୍ତୁରୀ ମେଥି ଦେବାର୍‌କେ ବିଲକୁଲ ବି ନାଇଁ ଭୁଲବେ। ମୋର୍ ପାଖେ ଆଭେଲେବୁଲ୍ ନାଇଁ ଥାଇ, ତ ଯେନ୍ ଜିନିଷ୍ ଥିଲା ସେଇ ଜିନିଷରେ ମୁଇଁ ବନଉଛେଁ। ତ ଦେଖୁନ୍, ମୁଇଁ ନୁନ୍‌ଟା ନାଇଁ ଦେଇଥାଇ, ତ ଇହାଦେ ମୁଇଁ ନୁନ୍‌କେ ଦେଇ ଦଉଛେଁ। ଦେଖୁନ୍, ବିଲକୁଲ ବି ଟାଇମ୍ ନାଇଁ ଲାଗଲା, ଆମର୍ ପନିର ଭଜା ପୁରା ରେଡ଼ି ହେଇଗଲାନ, ପନିର ଭଜା ଆମର୍ ପୁରା ରେଡ଼ି ହେଇଗଲାନ। ତ ମୋର୍ ଭିଡ଼ିଓଟା କେନ୍ତା ଲାଗୁଛେ, ପ୍ଲିଜ୍ ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଆଉ କହେବାର୍‌କେ ବିଲକୁଲ ବି ନା ଭୁଲବେ। କମେଣ୍ଟ ନିହାତି କରୁନ୍, ଆପଣମାନଙ୍କର ଗୁଟେ ଗୁଟେ କମେଣ୍ଟ ମତେ ବହୁତ ମୋଟିଭେଟ୍ କରିଦେସି। ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍‌କେ ବିଲକୁଲ ବି ନା ଭୁଲବେ। ତ ଦେଖୁନ୍, ମୁଇଁ ଏଥିରେ ଟିକେ ବାକି ଟମାଟୋ ସସ୍ ପକେଇ ଦଉଛେଁ। ଆପଣମାନେ ଯଦି ଚାହେବେ ପକାବେ, ନାଇଁ ଚାହେବେ ନା ପକାବେ। ଯଦି ଯେନ୍‌ମାନେ ଚାହେବେ ଚିନି ଟିକେ ପକେଇ ଦେଇ ପାରବେ, ଯେନ୍‌ମାନଙ୍କୁ ଟିକେ ମିଠା ଦରକାର। ଏଇଟା ପୁରା ପନିର ଭୁର୍ଜି ଯେନ୍ତା ଲାଗ୍‌ସି, ପୁରା ହେନ୍ତା ହିଁ ଲାଗ୍‌ସି। ଆର୍ ଦେଖୁନ୍, ପୁରା ଚାରିଆଡ଼ୁ ତେଲ୍ ବାହାରି ଗଲାନ। ଯେତେବେଲେ ତେଲ୍ ବାହାରି ଯିବା, ଜାନବେ ଆମର ଭଜାଟା ପୁରା ଭଲସେ ଭାଜି ହେଇଗଲାନ। ତ ଚାଲୁନ୍ ପ୍ଲେଟିଂ କରିଦେମା। ତ ଦେଖୁନ୍, ମୁଇଁ ପ୍ଲେଟିଂ କରିଦେଲିନ। ଆଉ ଯେନ୍‌ମାନେ ପହେଲା ଦେଖୁଛନ୍ ଆଉ ଯେନ୍‌ମାନେ ପହେଲା ଆସିଛନ୍ ମୋର୍ ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଯେନ୍‌ମାନେ ସବସ୍କ୍ରାଇବ୍ କରି ସାରିଛନ୍, ସେମାନଙ୍କୁ ବହୁତ ସାରା thank you. Bail ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍‌ଟା କି ନୂଆ ଭିଡ଼ିଓ ମୁଇଁ ପୋଷ୍ଟ କରମି, ଆପଣମାନଙ୍କ ନିକେ ନୋଟିଫିକେସନ୍‌ଟା ପହେଲା ପହଞ୍ଚିଯିବା। ସବସ୍କ୍ରାଇବ୍ କରବାଟା ପୁରାପୁରି ଫ୍ରି ଏ, ତ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ନା ଭୁଲୁନ୍। ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ସେୟାର କରିଦଉନ୍। Thank you.